ସମ୍ବଲପୁରର୍ ମାଟି ପାନି ଝରସି ହୀରା ନୀଲା, ଜୟ ଜୟ ମା ସମଲେଇ ଗୋ ଧଏଁ ଧଏଁ ତୋ ଲୀଲା। ଜୁହାର, ଜୟ ମା ସମଲେଇ। ମୁଇଁ ରାଜଶ୍ରୀ ସ୍ୱାଗତ କରୁଛେଁ ଫିର୍ ଗୋଟେ ନୂଆ ଫ୍ରେଶ୍ ଭିଡିଓକେ। ତ ଫ୍ରେଣ୍ଡସ୍ ମାନେ, ଆଜି ହଉଛି ଅଗଷ୍ଟ 1, ମାନେ ଆମର୍ ସମ୍ବଲପୁରୀ ଦିନ୍। ସମ୍ବଲପୁରୀ ଦିନ୍‌କେ ଆମେ ଫ୍ରେଣ୍ଡସ୍ ମାନେ ପ୍ରଚାର ପ୍ରସାର କରବାର୍ ଲାଗି ଆମେ ସବୁ ବର୍ଷ ଅଗଷ୍ଟ 1 ତାରିଖ ଭଲ୍ ଭାବେ ଆମେ ପାଳନ କରୁଛୁଁ। ଅଗଷ୍ଟ 1 ସମ୍ବଲପୁରୀ ଦିନ୍ ଗୁରୁ ଶ୍ରୀ ସତ୍ୟନାରାୟଣଙ୍କର୍ ଜନମ୍ ଦିନ୍। 1913 ମସିହା ଅଗଷ୍ଟ 1 ତାରିଖନେ ଜନମ୍ ହେଇଥିଲେ ସମ୍ବଲପୁରୀ ସଂସ୍କୃତିର ପୁରୋଧା ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାର। 2013 ମସିହାନୁ ତାକର୍ ଜନମ୍ ଦିନ୍‌କେ ସମ୍ବଲପୁରୀ ଦିନ୍ ହିସାବେ ଆମେମାନେ ପାଳନ କରି ଆସୁଛୁଁ। ସମ୍ବଲପୁରୀ ସାଧକ, କବି, କଲାକାରମାନଙ୍କୁ ଗୁଟେ ଡୋର୍‌ନେ ବାନ୍ଧି ରଖବାର୍ ଲାଗି, ସମ୍ବଲପୁରୀ ଭାଷା, ସାହିତ୍ୟ, ସଂସ୍କୃତି ଆର୍ ପରମ୍ପରାକେ ପ୍ରଚାର ପ୍ରସାର କରବାର୍ ଲାଗି ଇ ଦିନ୍‌କେ ଆମେ ଧୁମଧାମ୍ ସେ ପାଳନ କରି ଆସୁଛୁଁ। ତ ଫ୍ରେଣ୍ଡସ୍ ମାନେ, ଆଜି ତ ଥିଲା ସମ୍ବଲପୁରୀ ଦିନ୍, ତ ସେଥିର୍ଲାଗି ସେ ସ୍ପେସିଆଲରେ ଆମକୁ ଆଜି ମନ୍ ଲାଗଲା କି ଟିକେ କାକରା ପିଠା ବନାବାର୍ ଲାଗି। ତ ନାନୀ ଆଉ ମୁଇଁ କେଭେ ତ ନାଇଁ ବନେଇ, ତ ନାନୀ କହେଲେ କି ଯଉଁ ଟିକେ ବନାମା ବୋଲି କହେଲେ। ତ ସେଥିର୍ଲାଗି ଇଟା ମୁଇଁ ଗାଧି ଗୁଧା କରି ଦେଖୁନ୍ ରେଡ଼ି ହେଇକରି ପଲେଇ ଆସ୍ଲିନ କିଚେନ୍‌କେ। ତ ଦେଖଲି ନାନୀ ଜତ୍ନି ଘାଟୁଥିଲେ, ଜତ୍ନି ଘାଟି ସାରିଲା ପରେ ସେ ପିଠା କାଟବାର୍ ଆରମ୍ଭ କରିଦେଇଥିଲେ। ତାପରେ ଦେଖୁନ୍ କେତେ ସୁନ୍ଦର୍ ପିଠା ହେଇଛେ ଦେଖୁନ୍। ଆର୍ ଯେନ୍ ପହଲା ଚୁଲିରେ ଏନ୍ ଦେଖୁନ୍ ଏଟା ଯୋଡ଼େ ଛୋଟ୍ ଛୋଟ୍ ପିଠା କରିଦେଇଥିଲେ, ତ ମୁଇଁ ଏଇଟା ତାହାକେ ଛାନି ଦଉଛେଁ। ଦେଖୁନ୍, ପହଲା ପହଲା ପକାବି ତ ତେଲ୍‌ରେ ତ ଟିକେ ଛିଟକି ଯାଏସି, ତ ଡର୍ ଲାଗ୍ସି। ତ ସେଥିର୍ଲାଗି ଦେଖୁନ୍ ଏଟା ମୁଇଁ ଛାନିଦେଲିନ। ଆଉ ଇହାଦେ ଆମେ ଦେଇଦେମା ଚୁଲିରେ। କ୍ୟୁଟୁ କ୍ୟୁଟୁ ଭାଇ ବହେନ୍ ମାନେ, ଯେ ବି ଏତ୍କି ବେଲ୍ ତକ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରି, ଯାଇକରି ସବସ୍କ୍ରାଇବ୍ କରିଦିଅ, ପାଖରେ ଥିବା ବେଲ୍ ଆଇକନ୍‌ଟା କ୍ଲିକ୍ କରିଦିଅ, ଯଦ୍ୱାରା କି ମୁଇଁ ଯେତେବେଲେ ବି ନୂଆ ଭିଡିଓ ଅପଲୋଡ୍ କରମି, ଆପଣମାନଙ୍କର ପାସ୍‌କେ ନୋଟିଫିକେସନ୍‌ଟା ପଲେଇଯିବା। ତ ଫ୍ରେଣ୍ଡସ୍ ମାନେ, ଇହାଦେ ମୁଇଁ ପିଠା ଛାନୁଛେଁ ଦେଖୁନ୍। ଏଇଟା ଛୋଟ୍ କରେଇ ଏ, ତ ତିନ୍ ତିନ୍‌ଟା ନୂଆ ରତ୍କା ନାଇଁ ଦେବାର୍ କଥା, ନାଇଁ ହେଲେ ତେଲ୍ ପୁରା ଉପରକେ ପଲେଇ ଆସ୍ବା ଆଉ ପୋଡ଼ି ଯିବାର୍ ବି ଚାନ୍ସ ଥିସି। ତ କାକରା ପିଠା କାର୍ କାର୍ ସ୍ପେସିଆଲି ଫେଭରେଟ୍ ଅଛେ, କମେଣ୍ଟସରେ ବତାବେ। ମୋର୍ ତ ବହୁତ ଫେଭରେଟ୍ ଏ। ମତେ ସୁଜିର୍ ପିଠା ଏତେ ଭଲ୍ ନାଇଁ ଲାଗେ, ମତେ ଅଟାର୍ ପିଠା ବହୁତ ଭଲ୍ ଲାଗ୍ସି। ନାନୀକେ ମୁଇଁ ବହୁତ ଦିନୁ କହିଥିଲି କି ପିଠା ଟିକେ ବନାମା ବୋଲିକିରି, ଆଉ କେଭେ ଆମେ ନାଇଁ ବନଉଥାଇ। ମା ସବୁଦିନ ଯେବେ ବି କଲେ, ତିହାର୍ ବାର୍ ଯେବେ ବି ହେଲେ ମା ସବୁବେଲେ ଘାଣ୍ଟି ଦଉଥିଲେ ଜତ୍ନି। ବାକି ନାନୀ ଥରେ କରିଥିଲେ ଯେ ବହୁତ ବଢ଼ିଆ ହେଇଥିଲା, ତ ସେଥିର୍ଲାଗି ନାନୀ ବୋଇଲେ କି ଆଉ ଦିନେ ବନାମା। ତ ମୁଇଁ ଆଜି ସୋର୍ କଲି କି ଯେହେତୁ ଆଜି ଅଗଷ୍ଟ 1 ସମ୍ବଲପୁରୀ ଦିନ୍ ଏ, ତ ଯାଉଁ ଟିକେ ବନାମା ବୋଲି ଭାବଲି। ତ ନାନୀକେ କହିଲି ଯେ ହଉ ଠିକ୍ ଅଛି, ମୁଇଁ ଜତ୍ନି ଘାଣ୍ଟି ଦଉଛେଁ, ଆଉ ଚାଲ୍ ବନାମା ବୋଲିକିରି କହିଲି। ତ ଫ୍ରେଣ୍ଡସ୍ ମାନେ, ଆଜି ତମେମାନେ କାଣା କାଣା କଲ ଯେ ମତେ କମେଣ୍ଟରେ ବତାବ। ତମେ ବି ଏନ୍ତା ପିଠା ମଡ଼ା ଛାନଲ କି କାଣା କାଣା କଲ ଯେ କମେଣ୍ଟରେ ବତାବ। ବାବୁ ଶୋଇକରି ଉଠଲା, ତାହାକେ ମୁଇଁ ଫ୍ରେଶ୍ କରିଦେଲି, ଆଉ ସେ ବି ତାର୍ ସେରେଲାକ୍ ଖାଇ ଖୁଆ ସାରଲା, ଆଉ ଇହାଦେ ସେ ବୁଲି ଯାଇଛେ। ତ ସେଥିର୍ଲାଗି ଏଇଟା ଦେଖୁନ୍ ମୁଇଁ ସୁଟ୍ କରିପାରୁଛେଁ, ସେଥିରେ ତ ସବୁ ଟ୍ରାଇପଡ଼୍‌କେ ପୁରା ଘିଚା ଉଚା କରୁଥିସିନ। ଆଉ ଏବେ ତ ବଡ଼୍ ହେଲାନ ଟିକେ ଯେ ବହୁତ ଉତ୍ପାତ ହଉଛେ, ସେଥିର୍ଲାଗି ଡର୍ ଲାଗୁଛେ ତାହାକେ। ଇଆଡ଼୍ ସିଆଡ଼୍ ପଲେଇ ଯାଉଛେ, ଗ୍ୟାସ୍ ବି ବନ୍ଦ କରିଦଉଛେ, ସବୁ ସେ ଶିଖିଗଲାନ। କି ଯଦି ଅନମାଇଣ୍ଡ ହେଲ ବୋଲେ ସବୁ ପୁରା ଇଆଡ଼୍ ସିଆଡ଼୍ କରିକି ପକେଇ ଦଉଛେ। ତ ଫ୍ରେଣ୍ଡସ୍ ମାନେ, ଆଜିର୍ ପିଠାଟା ବହୁତ ବଢ଼ିଆ ହେଇଥିଲା, ବହୁତ ଟେଷ୍ଟି ବି ଲାଗୁଥିଲା ଆଉ ମସ୍ତ ପୁରା ସଫ୍ଟ ବି ହେଇଥିଲା। ଯାହା ହଉ, ପହଲା ପହଲା ବନେଇକରି ଆମେ ଏତ୍କି ଶିଖ୍ଲୁନ, ସେଟା ମତେ ବହୁତ ଭଲ୍ ଲାଗଲା ଆଉ ଖୁସି ଲାଗଲା। ପିଠା ମଡ଼ାଟା କାଣା ହେସି କି ଫ୍ରେଣ୍ଡସ୍ ମାନେ, ଟିକେ କଣ୍ଠ ଯୁଗରେ ନାଇଁ ବନାଲେ ନାଇଁ ହୁଏ। ଯେତ୍କି ପାଣି ଦେବେ ହେତ୍କି ଅଟା ବି ଲାଗ୍ସି। ଅଟାର୍ ପିଠାଟା ହେନ୍ତା ହେସି, ସୁଜିଟା କେନ୍ତା ହେସି ନାଇଁ ଜାନି। ମା ବନାସନ୍ ତ ଆମେ ଟିକେ ଟିକେ ଦେଖିକିରି ଜଷ୍ଟ ଶିଖିଛୁଁ। ମୁଇଁ ତ ନାଇଁ ଶିଖ୍ବାର୍ ତାଲି, ନାନୀ ଭଲ୍ସେ ସେଟା ଶିଖିଗଲେନ, ଆଉ ମୁଇଁ ଖାଲି ଛାନ୍ସି। ଧୀରେ ଧୀରେ କରି ବସ୍ଲେ ଏନ୍ତା ପିଠା ମଡ଼ା ବି ଆମେ ଜାନି ପକାମୁ, ତ ସେଥିର୍ଲାଗି ଏନ୍ତା ଆମେ ଟ୍ରାଏ କରସୁଁ ବୋଲି ଭାବ୍ଲୁ। ଆଜି ତ ପୁରା ତିହାର୍ ବାହାର୍ ନୁ ବି ଅତ୍କା ଲାଗିଗଲା, ବହୁତ ବଢ଼ିଆ ଲାଗଲା ଆମକୁ। ନୂଆଖାଇ ବାଗି ଲାଗିଯାଉଥିଲା, ତ ସେଥିର୍ଲାଗି ଏଇଟା ସାଙ୍ଗେ ସାଙ୍ଗ୍ ବନେଇ ପକାଲୁ। ଗୁଟେ କଥା ଫ୍ରେଣ୍ଡସ୍, ଯେତେବେଲେ ବି ଆପଣଙ୍କର୍ ମନ୍ ହେଲେ କି ସବୁ ଭଲ୍ ଲାଗ୍ସି, ଯଦି ଜୋସ୍ ଲାଗ୍ବା କି ଏଇଟା ବନାମି, ସେଟା ବନାମି, ତ ସେତେବେଲେ କି ଭଲ୍ ଲାଗ୍ସି। ତ ସେଥିର୍ଲାଗି ଆମେ ଏଇଟା ବହୁତ ଇଚ୍ଛା ଲାଗଲା ବୋଲିକିରି ବନାଲୁ। ତାପରେ ବନାମି ଇହାଦେ ଖିରି। ତ ଦେଖୁନ୍, ମୁଇଁ ପ୍ରେସର୍ ବସେଇ ଦେଇଛେଁ। ପିଠା ଦେଖୁନ୍ କେତେ ହେଲା ଯେ, ଜଷ୍ଟ କଂସି ଅଟାରେ ବନା ହେଇଥିଲା, କଂସି ଏକା ହେଲା। ଆଉ ଇହାଦେ ମୁଇଁ ଦେଇଦେମି ଏଥିରେ ଚିନି, ଖିରିକେ ଟିକେ କଲର୍ ଆସ୍ବାର୍ ଲାଗି, ଯେନ୍ ଲାଲ୍ କଲର୍ ନାଇଁ ଆଏସି କେଁ, ଆମର୍ ଯେନ୍ ଭୁଜି ମାନକୁ ବନାସନ୍, ସେ ଟାଇପ୍ର। ଦୁଇ ଚୁଟା, ମୁଇଁ 1.5 ଚୁଟା ବାଗି ଚିନି ଦେଇ ଦେଇଛେଁ। ଆଉ ଦେଖୁନ୍, ଚିନିକେ ଟିକେ ଘାଣ୍ଟି ଦଉଛେଁ ଲାଲ୍ ହେବାର୍ ତକ୍। ଟିକେ ଜଷ୍ଟ ଲାଲ୍ ହେଇଗଲେ ସେଥିରେ ଇହାଦେ ଦେଇଦେମା ଆମେ ପାଏନ୍। ପାଏନ୍ ଦେଇ ଦେଇଛେଁ ଦେଖୁନ୍। ଖିରି କାହା କାହାକେ ଭଲ୍ ଲାଗ୍ସି ଯେ ପ୍ଲିଜ୍ କହେବେ। ତ ଫ୍ରେଣ୍ଡସ୍ ମାନେ, ଆମର୍ ଘରେ ଆଜି ଖିରି ଚାଉଲ୍ ସରି ଯାଇଥିଲା, ତ ଯେନ୍ HMTର ଯେନ୍ ଅରୁଆ ଚାଉଲ୍ ଆଏସି, ଆମେ ଯେନ୍ ଭାତ ଖାଏସୁଁ, ସେଥି ଚାଉଲ୍‌ରେ ମୁଇଁ ଛୋଟ୍ ଗିନା, ବାବୁର ଯେନ୍ ସେରେଲାକ୍ ହେସି ସେ ଗିନାରେ ଦେଖୁନ୍ ମାପିକିରି ଏଟା ଦେଇଦେଇଛେଁ। ହେଭି ବି ବନେ, ପୁରା ସଫିସିଏଣ୍ଟ ଖିରି ହେଇଯାଇଥିଲା ଆଉ ବହୁତ ବଢ଼ିଆ ବି ଲାଗୁଥିଲା ଖିରି। ଖିରି ବନାବାଟା ଫ୍ରେଣ୍ଡସ୍ ମାନେ ବହୁତ ଇଜି ଏ। ମୁଇଁ ତ ଆଗରୁ ନାଇଁ ଜାନୁଥାଇ, ବହୁତ କଡ଼ା ଏ କେଁ ବୋଲି ଭାବୁଥିଲି। ଏବେ କରି ବସଲିନ ଯେ ସବୁ ଜାନଲିନ। ଦେଖୁନ୍, ଯେନ୍ ଭାଜିଦେଲି ଚିନିକି, ସେଥିରେ ଲାଲ୍ ହେଇ ସାରିଲା ପରେ ପାଏନ୍ ଦେଇଦେଲି। ପାଏନ୍ ଦେଇ ସାରିଲା ପରେ ଦେଖୁନ୍, ଚାଉଲ୍‌କେ ଦେଇ ଦେଇକିରି ତାପରେ ତେଜ୍ ପତର୍ ଦୁଇଟା ଦେଇଦେଲି। ଆଉ ତାପରେ ଆମେ ଇହାଦେ ଦେଇଦେମା, ଏଥି ନୁନ୍ ଚୁଟି ଦେଇଦେମା। ଆଉ ଇହାଦେ ଚିନି ନାଇଁ ଲଗା ବି, ନୁନ୍ ଦେଇ ଦେଇକିରି ତାପରେ ଟିକେ ଜଷ୍ଟ ଘାଣ୍ଟି ଦେମା ସବୁଆଡ଼େ, ଯେନ୍ ଇଆଡ଼େ ସିଆଡ଼େ କିରି ଚାଉଲ୍ ଲାଗିଥିସି ସବୁଆଡ଼େ ପ୍ରେସର୍‌ରେ ଗୁଟେ ଜାଗାରେ କରିଦେମା। ଆର୍ ତାପରେ ପ୍ରେସର୍ ହୁଇସିଲ୍ ଆମେ ଦୁଇରୁ ତିନିଟା ଦେମା, ବାକି ସ୍ଲୋ କରବେ। ପୁରା ହାଇ କରିଦେଲେ କାଣା କି ଚାଉଲ୍‌ଟା ନାଇଁ ସିଝେ, ତ ଖିରି ପୁରା ଭାତ୍ ଭାତ୍ ହେଇକିରି ଭଲ୍ ନାଇଁ ହୁଏ। ଦୁଇରୁ ତିନିଟା ଆପଣ ଦେବେ, ମାନେ ଆପଣଙ୍କର ଚାଉଲ୍ ଜାନିକିରି କହୁନ୍ ତ ଦେଇଦେବେ ଏନ୍ତା। ଦୁଇରୁ ତିନିଟା ଦେଇ ସାରିଲା ପରେ ବହୁତ ଭଲ୍ ଭାବେ ଚାଉଲ୍‌ଟା ସିଝିଯିବା। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ମୁଇଁ ଆଜି ଗୁଟେ ସମ୍ବଲପୁରୀ ଶାଢ଼ୀ ପିନ୍ଧିଛେଁ। କାହିଁ ତ ଯିବାର୍ ନାଇଁନ ଭାବଲି, ତ ସେଥିର୍ ଲାଗି ଏଇଟା ବେଶୀ ଭଲ୍‌ଟା ନାଇଁ ପିନ୍ଧେ, ଏନ୍ତାଟା ପିନ୍ଧସି ବୋଲି ଭାବଲି। ଚାଲୁନ୍ ଦେଖମା ଆମର୍ ପିଠା କେନ୍ତା ହେଇଛେ। ଦେଖୁନ୍, ପିଠା କେତେ ସଫ୍ଟ ହେଇଛେ ଆଉ ଫାର୍ଷ୍ଟ ଟାଇମ୍ ବନେଇକିରି ଏତେ ଭଲ୍ ହେବା ବୋଲିକିରି ଆମେ କେଭେ ନାଇଁ ଭାବିଥାଇ। ଆଉ ଖିରି ବି ଦେଖୁନ୍, ପୁରା ଭୁଜି ଷ୍ଟାଇଲ୍ ବାଗିର୍ ହେଇଛେ, ମସ୍ତ ହେଇଛେ। ଇହାଦେ କାଜୁ ମୁଇଁ ଦେଇଦୁଆ କରି ପୁରା ସେଟ୍ କରିଦେଲିନ, ଗୁରସ୍ ଦେଇ ଦେଇକିରି। ଇହାଦେ ଆମର୍ ବ୍ରେକଫାଷ୍ଟ, ଆଜି ତ ଆର୍ କିଛି ନାଇଁ ବନେଇନ, ତ ସେଥିର୍ ଲାଗି ଖିରି ଆଉ ପିଠା ଏଇଟା ଖାଇଦେମୁ। ଦେଖୁନ୍, ତାପରେ ଖାଇ ଖୁଆ ସାରିଲେ ଯିମା କିଚେନ୍‌କେ। ଦେଖୁନ୍, ଆଜି ଯେହେତୁ ସମ୍ବଲପୁରୀ ଦିନେ, ତ ସବୁ ଆଜି ଦେଶୀ ଷ୍ଟାଇଲ୍‌ର ଖାନା ହେବା। ତ ଦାଦା ଏଇଟା ଛତି ଆନିଥିଲେ, ତ ଛତିକେ ବାଛି ସାରିଲେନ ନାନୀ। ଆଉ ବାବୁ ଦେଖୁନ୍, ପୁରା ହିରୋ ଷ୍ଟାଇଲ୍‌ରେ ଏଇଟା ବାହାରଲାନ। ଇହାଦେ ସେ ଯିବା ଆମର୍ ଦୁକାନ୍‌କେ ଟିକେ ଯିବା, ତାର୍ ବାପାକେ ନେଇଯିବେ। ତ ବାପା ଏଇଟା କହିଲେ କି ବାହାର କରିଦିଅ ବୋଲିକିରି, ତ ସେଥିର୍ଲାଗି ତାହାକେ ବି ସମ୍ବଲପୁରୀ ଡ୍ରେସ୍‌ଟେ ପିନ୍ଧେଇଦେଲି। ଆଉ ଏଇଟା ଦେଖୁନ୍, ଚଷମା ପିନ୍ଧବାର୍ ଲାଗି ଉଠ୍ ବସ୍ ହେଇଯାଉଥିଲା। ତାପରେ ବାବୁକେ ପଠେଇ ସାରିଲି। ତାପରେ ଦେଖୁନ୍, ଆଜି ହେଇଛେ ଆମର୍ କାଏଁ ଭଜା କୁହନ୍ ତ? ଏଇଟା ଭାବୁଥିବେ ଛତି ଭଜା, ଛତି ଭଜା ନୁହେଁସି, ଏଇଟା ହଉଛେ କରଡି ଭଜା। କରଡିକେ ଆମେ କାଣା, ନୁନ୍ ହଲ୍ଦି ଦେଇ ଦେଇକିରି ତାର୍ ସାଙ୍ଗେ ଦିଆ ହେଇଛେ ପିଠଉ, ଚାଉଲ୍ ପିଠଉ। ଆର୍ ଦେଖୁନ୍, ମସ୍ତ ପୁରା ମସ୍ ମସା କରି ଭଜା ହେଇଛେ। ତାପରେ ଏଇଟା ଦେଶୀ କାନ୍ଦୁଲ୍ ଦାଏଲ୍ ହେଇଛେ। ଯେହେତୁ ସମ୍ବଲପୁରୀ ଦିନ୍ ତ ସ୍ପେସିଆଲ୍ କରାହେଇଛେ ସବୁ ଜିନିଷ୍। ଏଇଟା ଦେଖୁନ୍, ମୂଲା ଶାଗ୍ ବାଦାମ ଦେଇକିରି ରନ୍ଧା ହେଇଛେ। ଆଉ ତାର୍ ସାଙ୍ଗେ ଆମର୍ ହେଇଗଲା ଛତି ତରକାରୀ। ଯେତ୍କି ବି ଆପଣ ତରକାରୀ ରାନ୍ଧୁନ୍, ଆଲୁ ଦୁଇଟା ନାଇଁ ମିଶାଲେ କେନ୍ସି ତରକାରୀ ଟେଷ୍ଟଟା ବିଗଡ଼ି ଯାଏସି, ତ ସେଥିର୍ଲାଗି ଆମକୁ ଆଲୁ ମିଶାବାର୍ ଲାଗି ପଡ଼୍ସି। ତ ଦେଖୁନ୍, ଯେନ୍ତା ଦିଶୁଛେ ହେନ୍ତା ଟେଷ୍ଟ ବି ଆଜି ବହୁତ ବଢ଼ିଆ ଲାଗୁଥିଲା। ବୋଧେ ଆଜି ସମ୍ବଲପୁରୀ ଦିନ୍ ଯେ ବହୁତ ବଢ଼ିଆ ଲାଗୁଥିଲା ଛତି। ଆଉ ଆପଣ ସୋରଷୋ ତେଲ୍‌ରେ ରାନ୍ଧବେ, ଆଉ ବଢ଼ିଆ ଲାଗ୍ସି। ରେଡ଼ି ହେଇଗଲା ଗରମା ଗରମ ଛତି ତରକାରୀ। ଆଉ ଦେଖୁନ୍, ଇଆଡ଼େ ନୁନ୍ ହଲ୍ଦି ଦେଇକିରି ଭେଣ୍ଡିକେ ଭଜା ହେଇଛେ। ଭେଣ୍ଡି ତ ମୁଇଁ ନାଇଁ ଖାଏଁ, ଦାଦା ନାଇଁ ଖାଆନ୍, ତ ବାକି ମାନଙ୍କର୍ ଲାଗି ରନ୍ଧା ହେଇଛେ ଭେଣ୍ଡିଟା, ମାନେ ଭଜା ହେଇଛେ। ଦେଖୁନ୍, ଦେଖମା ଆମର୍ ଲଞ୍ଚ ଥାଲି କାଣା କାଣା ହେଇଛେ। ଦେଖୁନ୍, ଭେଣ୍ଡିଟା ଦେବାର୍ ମୁଇଁ ଭୁଲି ଯାଇଛେଁ ଏଇଟା। ତ ଫ୍ରେଣ୍ଡସ୍ ମାନେ, ଆଜିର୍ ଭିଡ଼ିଓକେ ମୁଇଁ ଏନୁ ଏଣ୍ଡ କରୁଛେଁ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଫିର୍ ମିଲମା ନେକ୍ସଟ ଭ୍ଲଗ୍‌ରେ।